ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ବର୍ତ୍ତମାନ ଆମର ଟେରାକୋଟା କାର୍ଯ୍ୟକ୍ରମ ଆପଣମାନକେ ସ୍ୱାଗତ। ଦେଖୁନ୍ ଆଜ୍ଞା, ବର୍ତ୍ତମାନ ଆମର ଚାଲିଛେ ଏଇଟା। କଇଁଛ ମାନେ ସବୁ ସୁନ୍ଦର ସୁନ୍ଦର ସେ କରାହେଇଛେ। ଏଇଟା ବହୁତ ସୁନ୍ଦର ସେ କଇଁଛ ଉପରେ ଜଗନ୍ନାଥ, ତାପରେ ଅନେକ ଜିନିଷ ମାନେ ତିଆରି ହେଇଛେ, କୋଉଠି ପଦ୍ମ ଫୁଲ ହେଲେ କୋଉଠି ଏନ୍ତା କଇଁଛ ମାନେ ବହୁତ ସୁନ୍ଦର ସୁନ୍ଦର ଆଇଟମର କରାଯାଇଛେ। ତ ଦେଖୁନ୍, ସମସ୍ତେ ଲାଗି ପଡ଼ିଛନ୍ ଏଇଟା ଖୁସିରେ, ବହୁତ ମେହନତ ଚାଲିଛେ, ତାଙ୍କର ଟ୍ରେନିଂଟା ବହୁତ ସୁନ୍ଦର ସେ ସମସ୍ତେ ଧ୍ୟାନ ଦେଇକରି କାମ କରୁଛନ୍। ତ ଦେଖୁନ୍ ଆଜ୍ଞା, ବହୁତ ସୁନ୍ଦରରେ ଆମର କାମଟା ଚାଲିଛେ। ତ ଆପଣମାନେ ଦେଖୁନ୍ ଆଉ ଆମକୁ ଉତ୍ସାହିତ କରୁନ୍, ଟିକେ କମେଣ୍ଟରେ ଲେଖୁନ୍ ଯେ କେନ୍ତା ଲାଗୁଛେ କାଣା। ଆମେ ସମସ୍ତେ ଦେଖିକରି ବହୁତ ଖୁସି ହେବେ। ଆହୁରି ମାନେ ନୂଆ ନୂଆ ଜିନିଷ୍ ମାନେ, ଡିଜାଇନ୍ ଜିନିଷ୍ ମାନେ ସବୁ ନେଇକରି ଆସ୍ମୁ। ଆହୁରି ଅଛେ ଆଜ୍ଞା, ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଚାଲିଛେ। ଆଜିର କାର୍ଯ୍ୟକ୍ରମ ତ ଏଇଟା କଇଁଛ ଉପରେ ଗୋଟେ ବହୁତ ସୁନ୍ଦର ଜିନିଷ୍ ମାନେ ଚାଲିଛେ, କଇଁଛର ଗୋଟେ କୁମ୍ଫି ଯେନ୍ଟା, ଆଉ ରଖବାର୍ ଲାଗି ବି ବହୁତ ସୁନ୍ଦର ଲାଗ୍ବା। ତ ଦେଖୁନ୍ ଆଜ୍ଞା, ବହୁତ ସୁନ୍ଦର ସେ ସମସ୍ତେ ଲାଗି ପଡ଼ିଛନ୍। ତ ଆମର କାର୍ଯ୍ୟକ୍ରମ ବହୁତ ସୁନ୍ଦର ସେ ଚାଲିଛେ। ଏଟା ଦେଖୁନ୍, ଟ୍ରେନିଂଟା ଦଉଛେଁ ମୁଇଁ ସମସ୍ତଙ୍କୁ। ତ ଏଇ ଭଳିଆ ଜିନିଷ୍ ମାନେ ଆଜ୍ଞା ଆପଣମାନେ ଯଦି ଦେଖିବେ ବେଲେ ଆପଣମାନେ ଆମକୁ କମେଣ୍ଟରେ ଲେଖୁନ୍ ଯେ ଆଉ କେନ୍ ଭଳିଆ ଜିନିଷ୍ ଦରକାର। ଆମେ ସମସ୍ତଙ୍କୁ ମାନେ ଏଠି ଦେଖାମୁ ଚ୍ୟାନେଲ୍ରେ ଛାଡ଼ିକରି, ସମସ୍ତେ ନୂଆ ନୂଆ ଜିନିଷ୍ ଡିଜାଇନ୍ ଶିଖେଇକରି। ତ ଆମେ ବର୍ତ୍ତମାନ ତ ଆମର ଚାଲିଛନ୍ ସମସ୍ତେ ଏଇଟା। ଆପଣମାନେ ବି ଯଦି ଶିଖବାର୍ ଅଛେ ବେଲେ ଆମର୍ ଚ୍ୟାନେଲ୍କେ ଯୋଗାଯୋଗ କରିପାରବେ। ତ ଆମର ଯୋଗାଯୋଗ ନମ୍ବର ହେଲା ଆଜ୍ଞା 8328974928। ତ ଦେଖୁନ୍, ଏଇ ନମ୍ବରରେ ଆପଣମାନେ କଣ୍ଟାକ୍ଟ କରିପାରବେ। ଆଉ ଅନେକ ମୂର୍ତ୍ତି ମାନେ ବି ଆପଣମାନେ ସିମେଣ୍ଟ ମୂର୍ତ୍ତି ଲାଗି ବି ଯୋଗାଯୋଗ କରିପାରବେ, ମାଟି ମୂର୍ତ୍ତି ଲାଗି ବି ଯୋଗାଯୋଗ କରିପାରବେ, ପ୍ଲାଷ୍ଟର ପ୍ୟାରିସ୍ ମୂର୍ତ୍ତି ଲାଗି ଯୋଗାଯୋଗ କରିପାରବେ। ଅନେକ ଅନେକ ସାମାନ ଲାଗି ଆପଣମାନେ ଯୋଗାଯୋଗ କରିବେ, ଯେହେତୁ ହସ୍ତଶିଳ୍ପ ବିଭାଗର ଆମେ ଅଛୁ ଆଜ୍ଞା। ତ ଏଇଟା ଆମେ ସମସ୍ତଙ୍କୁ ଏଇଟା ଟ୍ରେନିଂ ଦିଆଯାଉଛେ। ବହୁତ ସୁନ୍ଦର ସେ ସମସ୍ତେ ଲାଗିଛନ୍, ମନ ଧ୍ୟାନ ଦେଇକରି କାମଟା ଚଲେଇଛନ୍। ତ ଆମର୍ କାର୍ଯ୍ୟକ୍ରମକେ ଆପଣମାନେ ଦେଖୁନ୍, ଆଉ ଇ ଭଳିଆ ନୂଆ ନୂଆ ଜିନିଷ୍ ମାନେ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍ ଆଉ ସେୟାର କରୁନ୍ ଆଜ୍ଞା। ତ ନିହାତି ଭାବେ ଆପଣମାନେ ଆମର୍ ଚ୍ୟାନେଲ୍ରେ ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଦେଖିପାରବେ। ତ କାଲି ପୁଣି ଆଜି ଆହୁରି ଅଲଗା ଜିନିଷ୍ ମାନେ ମଧ୍ୟ ଅଛେ, ସେଟା ବି ସବୁ ରଙ୍ଗୀନ କରାଯିବା ବହୁତ ସୁନ୍ଦର ସେ। ଦେଖୁନ୍, କେଡ଼େ ସୁନ୍ଦର ସେ କଇଁଛ ଗୋଟେ ଚାଲିଛେ। ଏଟା ବି ଦେଖୁନ୍, ଏଟା ଗୋଟେ ନୂଆ ଆଇଟମର ଚାଲିଛେ। ଆଉ ଦେଖୁନ୍, ଏନ୍ତା ଅନେକ ଭେରାଇଟି, ଏଟା ବି ଗୋଟେ ଭଲ ସୁନ୍ଦର ଆଇଟମ୍ ଜିନିଷ୍ ମାନେ ସବୁ ଚାଲିଛେ। ତ ଆପଣମାନେ ଦେଖୁନ୍, ଏଟା ଦେଖୁନ୍, ଏଟା ଗୋଟେ ସୁନ୍ଦର ସେ କରାଯାଇଛେ। ଦେଖୁନ୍, ଏଟା ବି ଗୋଟେ ନୂଆ ଆଇଟମ୍ ଦେଖୁନ୍। ତ ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଏଟା ସମସ୍ତେ ଲେଡ଼ିଜ୍ ମାନେ ଶିଖୁଛନ୍। ତ ସମସ୍ତେ ଧ୍ୟାନ